ଏଟା ଦେଖୁନ୍, ଉସ୍କେ ବି ନାଇଁ ହେବା କେ, କେନ୍ତା ହେବା ଯେ ବା କେ ଜାନିଛେ। ଘାଏ ଘାଏ ଯେନ୍ ଏନ୍ତା ହେସି ନାଇଁ କେଁ, ବଡ଼ା ବିତବିତା ଲାଗ୍ସି। ହେଲୋ ସାଙ୍ଗମାନେ, ଆଜକା ଦେଖୁନ୍ ଜଲଖିଆରେ ମୁଇଁ ବନଉଥିଲି ଅଟା ଚକେଲ୍। ଘି ସରି ଯାଇଥିଲା ତ ହେଥିଲାଗି ବଟର୍ ଟିକେ ଦେଇ ଦଉଥିଲି। ଆଉ ଅଟାରେ ମୁଇଁ କାଣା କାଣା ମିଶେଇଥିଲି କହି ଦଉଛେଁ। ଅଟାରେ ନା ମୁଇଁ ଗୁରସ୍ ଟିକେ ଦେଇଥିଲି, କଦଲୀ ଗୁଟେ ଦେଇଥିଲି, ତାର୍ ସାଙ୍ଗେ ଗୁଡ଼୍ ଦେଇଥିଲି, ଆଉ ପାନମୋହରି ଟିକେ ବି ଗଲା ଦେଇଥିଲି। ଆଉ ସବୁକେ ମିଶେଇକିରି ଭଲ୍ ଭାବେ ଗୁଟେ ବେଟରଟେ ବନେଇଦେଲି। ଆଉ ଏଇଟା ଅଟା ଚକେଲ୍ ଏଇଟା ବନଉଥିଲି। ମତେ ନା ଅଟା ଚକେଲ୍ ଖାଇବାକେ ବହୁତ ଭଲ୍ ଲାଗ୍ସି, ଲେକିନ୍ ଆଜି ଏଇଟା ମୁଇଁ ବନଉଛେଁ ମୋର୍ ମା'ର ଫରମାଇଶରେ। ମୋର୍ ମା'କେ ବି ଅଟା ଚକେଲ୍ ବହୁତ ଭଲ୍ ଲାଗ୍ସି, ତ ଏଇଟା ତାଙ୍କର୍ ଲାଗି ଏଇଟା ମୁଇଁ ବନଉଥିଲି। ମତେ ନା ଅଟା ଚକେଲ୍ ଖାଇଲେ କେନ୍ତା ଲାଗ୍ସି କହେମି କେଁ, ମାଲପୁଆ ଖାଇଲା ଲେଖେ ଲାଗ୍ସି। ସତ୍ କଥା କହୁଛେଁ, କେବେ ଥରେ ଏନ୍ତା ବନେଇକି ଦେଖୁନ୍ ତ, ଯେନ୍ ପାନମୋହରି ଗୁଟେ ଗୁଟେ ଚାପୁଥିବେ ନା, ଏନ୍ତା ନାଇଁ ଲାଗ୍ସି ମାଲପୁଆ ଲେଖେ, ମତେ ତ ହେନ୍ତା ଟେଷ୍ଟ ଲାଗ୍ସି। ଆଉ ମୋର୍ ମା'କେ ଏଇଟା ଗୁଟେ ଦେଇଥିଲି ନ ଆଗରୁ, ତାରୁ ତାରୁ ଏଇଟା ଗୁଟେ ଆନିକି ଦେଲି, ତ ମୋର୍ ମା କହୁଛନ୍ କି ମତେ ଆଉ ନାଇଁ ଦେବୁନ, ତୋର୍ ଲାଗି ବନେଇ ପକା ବୋଲିକିରି କହେଲେ। ଆଉ ଚକେଲଟା ଗରମ ଥିଲା ତ, ଆଉ ତାଙ୍କର୍ କୁଲେ ଧରିଥିଲେ ବୋଲି ଏଇଟା ଟିକେ ଧୁକି ଧୁକା ଦଉଥିଲେ। ଆଉ ଏଛେନକା ଆସିକିରି ଏଇଟା ମୁଇଁ ମୋର୍ ଲାଗି ଏଇଟା ଚକେଲ ଗୁଟେ ଏଇଟା ବନଉଛେଁ। ମୁଇଁ ତ ଡେଲି ରୁଟି ତରକାରୀ ଏକା ଖାଏସିଁ, ଲେକିନ୍ ଆଜି ଏଇଟା ମା ଲାଗି ବନଉଥିଲି ବୋଲି ଏଇଟା ମୁଇଁ ବି ଗୁଟେ ଏଇଟା ଚାଖିଦେମିନ। ଅଟା ଚକେଲ ତ ନୁନିଆଟା ଗଲା ବି ଭଲ୍ ଲାଗ୍ସି। ପିଆଜ ଟିକେ ଦେଇଥିବ, ଗାଜର ଟିକେ କୁରିକି ଦେଇଥିବ, ଅଦା ଟିକେ କାଟିକି ଦେଇଥିବ, କଞ୍ଚା ମିର୍ଚା, ଧନିଆ ପତର୍ ଦେଇକିରି ବନାଲେ ଭଲ୍ ନାଇଁ ଲାଗ୍ସି? ଲେକିନ୍ କାଁ କରବ, କେତେ ନୁନିଆଟା ଖାଏବ? ମତେ ତ ଘାଏକେ ମିଠା ବି ଖାଏବାକେ ବହୁତ ଭଲ୍ ଲାଗ୍ସି, ହେଥିଲାଗି ଏଇଟା ମିଠା ଭର୍ସନ୍ ବନେଇଛେଁ। ତ ଠିକ୍ ଅଛେ, ଫେର୍ ଏଇଟା ଦେଖୁନ୍, ଉସ୍କେ ବି ନାଇଁ ହେବା କେ, କେନ୍ତା ହେବା ଯେ ବା କେ ଜାନିଛେ। ଘାଏ ଘାଏ ଯେନ୍ ଏନ୍ତା ହେସି ନାଇଁ କେଁ, ବଡ଼ା ବିତବିତା ଲାଗ୍ସି। ଦେଖୁଛନ୍ କେଁ, କେନ୍ତା ଉପରର ଛିଲକାଟା ଉତରି ଗଲା ଲେଖେ ହେଇଛେ ଯେ। ଛାଡ଼ୁନ୍, କାଁ କରବ, ଖାଇଦେମିନ, ଚଲବା।